ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ତାରିଣୀ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ତ ମୋର୍ ଆଜ୍ କାମ୍ ପତର୍ ସବୁ ସରିଗଲାନ, ଆଉ ରନ୍ଧା ବଢ଼ା ବି ମୁଇଁ ସାରିଦେଲିନ। ଆଜ୍ ମୁଇଁ ମୁନଗା ଶାଗ୍ ବନେଇଥିଲି, ଆଉ ବାଇଗନ୍ ଭର୍ତ୍ତା, ଆଉ ଟମାଟର ଖଟ୍ଟା, ଆଉ ପଖାଲ୍ କରିଛେଁ, ଭାତ୍ ନି କରିନ, କାଏଁଯେ କି ଗରମ୍ ଲାଗୁଛେ ନ। ତ ମୋର୍ ଶାଶୁ ଶଶୁରକେ ବି ମୁଇଁ ଖାଇ ପିଇକେ ଦେଇଦେଲିନ ତାଙ୍କେ, ଆଉ ମୁଇଁ ବି ଖାଇ ପକାଲିନ। ତ ମୁଇଁ ଇଟା ଟିକେ ବସିଛେଁ। ଆପଣମାନେ ତ ଜାନୁଥିବେ, ଲେଡ଼ିଜ୍ ମାନକେ ଘରର୍ ବୁତା କାମ୍ ଥି କେବେ ଟାଇମ୍ ବି ନି ମିଲେ। ତ ଟାଇମ୍ ତ କେବେ ନି ମିଲେ, ସେଟା ବାହାର୍ କରିକେ ଲାଗ୍ସି। ତ ମୁଇଁ ଏଖେନ୍ ଆପଣମାନକେ ମାନେ ଘରେ କେନ୍ତା ନିଜର୍ କେୟାର କରିପାରବେ, ସେ ବିଷୟ ଥି ବତାବି ବି ଆଉ ମୋର୍ ନିଜର୍ କେୟାର ବି କରି ପକାବି। ତ ଚାଲୁନ୍, କେୟାର କେନ୍ତା କରସି ଯେ ଆପଣମାନକେ ଦେଖାବି ଆଉ ମୁଇଁ ବତାବି। ତ ପହଲେ ମୁଇଁ ଇଟା ବାଲ୍ ମାନକେ ସଖଲି ଦଉଛେଁ ଉପରେ। ଆଉ ମୋର୍ ପାଖେ ତ ଇନେ ହେୟାର ବ୍ୟାଣ୍ଡ ନିନ, ଆଉ ଇଏ ପାର୍ଲର ଯେନ୍ ୟୁଜ୍ କରସୁଁ ଆମେ କ୍ୟାପ୍, ସେଟା ବି ନିନ। ତ ମାନେ ଛୋଟିଆ କ୍ଲିପ୍ଟେ ଅଛେ ଇଟା, ତ ହେ ପତଲା କ୍ଲିପ୍ କେନ୍ତି ଲଗେଇଦେଲି ବାଲ୍ରେ। ଆଉ ଏନ୍ତି କପଡ଼ାରେ ନି ଲାଗ୍ବା କହିକିନା ଏନ୍ତା ଛୋଟିଆ ଟର୍କିସ୍ଟେ କି ତାଉଲିଆଟେ ଯେନ୍ହିଟା ହେଲେ ୟୁଜ୍ କରିପାରବେ। ତ ଇଟା ମୁଇଁ ଗାମଛା ଗୁଟେ ଏନ୍ତା ଦେଇ ଦଉଛେଁ। ଆଉ ସବୁ ସାମାନ ପତର୍ ବି ଇନ ଆନିକିରି ମୁଇଁ ରଖଲିନ। ତାରପରେ ପହଲେ ଇଟା ମୁଇଁ ନେଇଛେଁ 1ନୁ 1.5 ଚାମୁଚ ଭିତରେ ବେସନ, କାଏଁଯେ କି ଗଲାରେ ବି ଲଗେଇ କାଜେ ଲାଗ୍ବା। ଆଉ ଏଲୋଭେରା ଜେଲ୍ଟା ମୁଇଁ ପତଞ୍ଜଳିର ୟୁଜ୍ କରୁଛେଁ। ଆଉ ଆପଣମାନେ ଆପଣଙ୍କର ପାଖେ ଯେନ୍ଟା ଅଛି ସେଟା ୟୁଜ୍ କରିପାରବେ। ତ ମୋର୍ ପାଖେ ପତଞ୍ଜଳିର ଥିଲା, ହେଥିଲାଗି ମୁଇଁ ପତଞ୍ଜଳିର ୟୁଜ୍ କରୁଛେଁ। ତ ମୁଇଁ ଇଟାକେ ଚାମୁଚେ ନେଇଛେଁ। ତାରପରେ ମୁଇଁ ଏଥି ହଲ୍ଦି ଚୁଟକିଏ ନେବି। ଆପଣମାନେ ଯେବେ ବି ହଲ୍ଦି ୟୁଜ୍ କରବେ, ଯାହାକେ ଯଦି ହଲ୍ଦି ସୁଟ୍ ନି କରବା, ହେଲେ ଏଥି ନି ବି ଲଗାଲେ ବି ଚଲବା। ତ ଏଥି ମୁଇଁ ଚୁଟକି ହଲ୍ଦି ନେଇଛେଁ। ତାରପରେ ମୁଇଁ ଏଥି ଦହି ୟୁଜ୍ କରବି, କାହିଁକି ଦହିଟା ଆମର୍ ସ୍କିନ୍ ଲାଗି ବହୁତ ଭଲ୍ ଏ, ଯେନ୍ଟା କି ସୂର୍ଯ୍ୟ କିରଣ ଦ୍ୱାରା ଯେନ୍ ଟାନ୍ ବସିଥିସି, ହେଟାକେ ରିମୁଭ୍ କରବାର୍ ଲାଗି ସେଟା କାମ୍ ଦେସି। ତ ମୁଇଁ ଏଥି ଚାମୁଚେ ଦହି ନେଲି ଇଟା। ଆଉ ତାରପରେ ଇଟାକେ ଭଲ୍ ଭାବରେ ଏନ୍ତା ଫେଟି ଦଉଛେଁ। ଆପଣମାନେ ବି ଯେତେବେଲେ ୟୁଜ୍ କରବେ, ଏନ୍ତା ଭଲ୍ ସେ ଇଟାକେ ପୁରା ଫେଟି ଦେବେ, ଯେନ୍ତା କି ସବୁ ମିକ୍ସ ହେଇଯିବା। ତ ଇଟା ମୁଇଁ ବହୁତ ବଢ଼ିଆ ସେ ଇଟାକେ ଫେଟୁଛେଁ ଇଟା। ଆଉ ତାରପରେ ମୁଇଁ ଟିକେ ଏଥି ହନି ଟିକେ ମିକ୍ସ କରୁଛେଁ। ତାରପରେ ଇଟାକେ ମୁଇଁ ଭଲ୍ ଭାବରେ ସବୁଟାକେ ଏନ୍ତା ମିଶେଇ ଦେବି। ଆପଣମାନେ ବି ଯେତେବେଲେ ୟୁଜ୍ କରବେ, ଏନ୍ତି ଭଲ୍ସେ ପୁରା ଏଟାକେ ମିକ୍ସ କରବେ, ଯେନ୍ତା କି ସବୁ ମିଶିଯିବା। ତ ମୁଇଁ ଏଟାକେ 2-3 ମିନିଟ୍ ଯାକର୍ ଏନ୍ତା ମିକ୍ସ କରଲି। ତ ମୋର୍ ଇଟା ରେଡ଼ି ହେଇଗଲାନ, ଭଲ୍ସେ ପୁରା ମିଶି ଯାଇଛେ। ତ ପହଲେ ଆପଣ ଏନ୍ତି ସ୍ପଞ୍ଜ ଅଛେ ହେଲେ ସ୍ପଞ୍ଜରେ ଏନ୍ତି ଚେହେରାକେ ଏନ୍ତା ପାଏନ୍ରେ ପୁରା ସଫା କରିଦେବେ, ନାଇଁ ତ ଫେସ୍ ୱାଶ୍ରେ ଧୁଇ ହେଇକିରି ଆସବେ ପହଲେ। ତାରପରେ ସବୁଆଡ଼େ ଏନ୍ତା ସଫା କରିକି ପୁଛିଦେବେ, କାଇଁ ଚେହେରାରେ ଯେତ୍କି ଧୁଇଲ୍ ଧୁଲା ବସିଥିବା ସବୁ ଏନ୍ତା କ୍ଲିନ୍ ହେଇଯିବା। ନି ତ ରୋଜ୍ ୱାଟର୍ରେ ବି ସଫା କରିପାରବେ, ଏନ୍ତା କଟନ୍ରେ ନେଇକରି। ଯଦି ଆପଣମାନଙ୍କର ପାଖେ ଏନ୍ତା ସ୍ପଞ୍ଜ ନିନ, ହେଲେ ଟାୱେଲ୍ରେ ଏନ୍ତା ଭିଜେଇ କରି ସଫା କରବେ। ବେଶୀ ଜୋର୍ ସେ ନି ରଗଡ଼ବେ ଟାୱେଲ୍ରେ। ସବୁଆଡ଼େ ଯେନ୍ତା ସଫା ହେଇଯିବା, ହେନ୍ତା କରି ପୁଛବେ। ତାରପରେ ମୁଇଁ ଇଟା ପେକ୍ ଲଗେଇକେ ଷ୍ଟାର୍ଟ କରୁଛେଁ। ଯେବେ ବି ପେକ୍ ଲଗାବେ, ପହେଲେ ତଲ୍ ଆଡ଼ୁ ଷ୍ଟାର୍ଟ କରବେ, ତଲ୍ ଆଡ଼ୁ ଉପରକେ ନେଇକରି ଲଗାବେ, ଆଉ ଉପର ଆଡ଼ୁ ତଲ୍ ଆଡ଼େ କେବେ ନି ଲଗାବେ, ସେଟା ଅପୋଜିଟ୍ ସାଇଡ଼୍ ହେଇଯାଇସି। ତ ଦେଖୁନ୍ ମୁଇଁ କେନ୍ତା ପ୍ରକାରେ ଲଗଉଛେଁ ଯେ। ଯେନ୍ସି ବି ପେକ୍ ଲଗାବେ ଆପଣମାନେ, ସେନ୍ତି ହିଁ ଲଗାବେ, ତଲ୍ ଆଡ଼ୁ ଉପରକେ ନେଇକରି ହିଁ ଲଗାବେ। ଆଉ ଆଖି ତଲକେ ଏନ୍ତି ଛାଡ଼ିକିରି ଏନ୍ତି ସବୁଆଡ଼େ ଲଗାବେ। ତ ମୁଇଁ ଇଟା ଗୁଟେ ସାଇଡ଼୍ ଅଧା କର୍ଲିନ। ତ ଆପଣମାନେ ଯେତେବେଲେ ବି ଲଗାବେ, ଏନ୍ତି ତଲ୍ରୁ ଉପର ସାଇଡ଼୍ରେ ଲଗାବେ। ଆଉ ଇ ପ୍ୟାକ୍ଟା ଲଗାବାର ଦ୍ୱାରା କାଣା ହେସି କି ସୂର୍ଯ୍ୟ କିରଣ ଦ୍ୱାରା ଯେନ୍ ଟାନ୍ ବସିଥିସି, ସେଟା ବି ରିମୁଭ୍ ହେଇଯିସି। ଆଉ ବହୁତ ବଢ଼ିଆ ରିଜଲ୍ଟ ଆନସି ଇଟା। ବେଶୀ ଯଦି ଟାନ୍ ବସିଯାଇଛେ ଚେହେରାଥି, ହେଲେ 15 ଦିନ କଣ୍ଟିନ୍ୟୁ କରିଦେବେ ଇଟାକେ। ତାରପରେ ହପ୍ତେଥି ଥରେ କରଲେ ଚଲବା। କାଁଜେ କି ଆଜକାଲ ସମସ୍ତଙ୍କେ ଯେ ହେଲେ ମୋର୍ ଦୁକାନରେ ବି ହେନ୍ତି ଆଇଲେ କହେସନ୍ ଯେ ଆମକେ ତ ଟାଇମ୍ ନିନ, ଆଉ ଆମକେ ଏନ୍ତା ଜିନିଷ୍ ଗୁଟେ କହ ଯେ ଆମେ ଜଲ୍ଦି କରିପାରମୁ ବୋଲିକିରି, ଆଉ ଆମକେ କ୍ରିମ୍ ହିଁ ବତା ବୋଲିକିରି କହେସନ୍। କିନ୍ତୁ ମୁଇଁ ପହେଲେ ସଜେସନ୍ ଦେସି ଘରର୍ଟା କରବାର୍ ଲାଗି। ଆଉ ମୁଇଁ ଯେନ୍ ମାନକେ ବି ବତେଇଛେଁ, ସେମାନେ ୟୁଜ୍ କରିଛନ୍ ତ ବଢ଼ିଆ ରିଜଲ୍ଟ ପାଇଛନ୍। ତ ଆସିକିରି ସେମାନେ ମତେ କହେସନ୍ ଯେ ମାନେ ଭଲ୍ ଲାଗଲା ବୋଲିକିରି। ତ ଆପଣମାନେ ଏଟାକେ ଯଦି ବେଶୀ ଟାନ୍ ବସିଯାଇଛେ ଚେହେରାରେ, ହେଲେ ଏଟାକେ ପହେଲେ କଣ୍ଟିନ୍ୟୁ 15 ଦିନ ଯାକର କରିଦେବେ। ତାରପରେ ହପ୍ତେଥି ଦୁଇଥର କରବେ। ଆଉ ଫିର୍ ଆପଣମାନକେ ଯଦି ଭଲ୍ ଲାଗଲା, ହେଲେ ଫିର୍ ହପ୍ତେଥି ଥରେ କରଲେ ବି ଚଲବା। ତ ଏଇଟା ମୋ ଚେହେରାରେ ସବୁଆଡ଼େ ଲଗେଇ ପକାଲିନ ମୁଇଁ। ତ ସବୁଆଡ଼େ ଏନ୍ତା ଭଲ୍ସେ ଲଗାବେ। ତାରପରେ କାନ୍ ମାନକେ ବି ମୁଇଁ ଏନ୍ତା ଲଗେଇ ଦଉଛେଁ, କାଁଜେ କି ଆମ ଚେହେରାର ମେନ୍ ପାର୍ଟଟା କାନ୍ ବି ଏ। ଆଉ ଚେହେରାଟା ସଫା ଦିଶୁଥିବା ଆଉ କାନ୍ଟା କଲା ଦିଶୁଥିଲେ ବି ଭଲ୍ ନି ଲାଗେ। ତାରପରେ ଏଇଟା ମୁଇଁ ଗଲାରେ ଲଗଉଛେଁ। କାନ୍ ଯେନ୍ତା ମେନ୍ ପାର୍ଟ ଏ, ଗଲା ବି ହେନ୍ତେ ଏ। ତ ଯେବେ ବି ପ୍ୟାକ୍ ଲଗାବେ ଆପଣମାନେ, ଗଲାରୁ ହିଁ ଲଗାବେ, ଯେନ୍ତା କି ଚେହେରା ସାଙ୍ଗେ ପୁରା ମ୍ୟାଚ୍ କରୁଥିବା। ତ ଏନ୍ତି ଭଲ୍ସେ ଲଗାବେ ସବୁଆଡ଼େ। ତାରପରେ ଏଟାକେ ଲଗାଲା ବାଦ୍ ହେନ୍ତି 15-20 ମିନିଟ୍ ଯାକ ଛାଡ଼ିଦେବେ, ଯେନ୍ତା କି ଟିକେ ଶୁଖିଯିବା। ଆଉ ଆଖିରେ ଆପଣମାନେ କଟନ୍ରେ ରୋଜ୍ ୱାଟର୍ ବି ଦେଇକିରି ଲଗେଇ ପାରବେ। ଆଉ ଯଦି ହେଟା ନିନ, ହେଲେ ଯଦି କାକେର୍ ଅଛେ, ତ କାକେର୍କେ ବି ଏନ୍ତି କାଟିକରି ଆଖିରେ ଦେଇକି ରଖିପାରବେ। ଆଉ କାକେର୍କେ ଆଖିରେ ଏନ୍ତା ରଖଲେ ଆଖିର୍ ଯେନ୍ କଲାପନ୍ ଥିସି, ହେଟା ବି ଟିକେ କମ୍ସି। ତ ମୋର୍ ଇଟା ଲଗେଇ ମୁଇଁ ସାରିଦେଲିନ। ସବୁଆଡ଼େ ଭଲ୍ ଭାବେ ଲଗାବେ। ତ ମୋର୍ ଇଟା କମ୍ପ୍ଲିଟ୍ ହେଇଗଲା। ତାରପରେ ମୋର୍ ଇଟା ଶୁଖିଗଲାନ। ଆଉ ମୁଇଁ ସ୍ପଞ୍ଜକେ ଉଦା କରିକିରି ପହଲେ ତ ଏନ୍ତା ଡିପ୍ ଡିପ୍ କରିକିରି ଉଦା କରୁଛେଁ। କାଁଜେ କି ମୁଇଁ ଆପଣମାନକେ ଇଟା ବତାବି ଯେ ଯାହା ଚେହେରାଥି ଯଦି ଚୁଟି ଅଛେ ହେଲେ କେନ୍ତା ରିମୁଭ୍ କରବେ ଯେ। ତ ପହଲେ ଏନ୍ତା ଧୀରେ ଧୀରେ ଡିପ୍ ଡିପ୍ କରିକିରି ସବୁଆଡ଼େ ହାଲକା ହାଲକା ଉଦା କରବେ। ଯଦି ଆପଣଙ୍କର ପାଖରେ ଏନ୍ତି ସ୍ପଞ୍ଜ ନିନ, ହେଲେ ସଫ୍ଟ ଟାୱେଲ୍ ଗୁଟେ ନେଇଯିବେ, ଆଉ ସେଥି ଏନ୍ତେ ହାଲକା ହାଲକା ଡିପ୍ ଡିପ୍ କରବେ ଏନ୍ତେ, ବେଶୀ ପୁରା ଗିଲା ନି କରବେ। ତ ଦେଖୁନ୍ ମୁଇଁ କେନ୍ତା କରୁଛେଁ ଯେ। ତାରପରେ ଏନ୍ତି ତଲ୍ ଆଡ଼ୁ ଏନ୍ତି ଉପର୍ ଆଡ଼େ ଏନ୍ତି ହାଲକା ହାଲକା ରବ୍ କରିକିରି ବାହାର କରବେ ଏନ୍ତି। ବେଶୀ ଜୋରରେ ନି ରଗଡ଼ବେ, ଏନ୍ତି ଧୀରେ ଧୀରେ କରି ରଗଡ଼ବେ। ତ ଦେଖୁନ୍ ମୁଇଁ କେନ୍ତା ଧୀରେ ଧୀରେ କରୁଛେଁ ଯେ। ତ ଏନ୍ତି ସବୁଆଡ଼େ କରବେ। ଆଉ ଯେନ୍ ଯେନ୍ ଆଡ଼େ ଚୁଟି ଅଛେ, ସବୁଆଡ଼େ ଏନ୍ତି କରବେ, ହାଲକା ରବ୍ କରି କରିକିରି। ତାରପରେ ଫୋରହେଡ଼୍ରେ କରୁଛେଁ। ଏନ୍ତି ଧୀରେ ଧୀରେ କରିକିରି କଲେ, ଯଦି ଆପଣମାନେ କଣ୍ଟିନ୍ୟୁ କରବେ, ହେଲେ ଆପଣମାନଙ୍କର ଚେହେରାରେ ଯଦି ଚୁଟି ଅଛେ, ତ ଧୀରେ ଧୀରେ ସେଟା କମିଯିବା। ଆଉ ଯଦି ଚେହେରାରେ ଚୁଟି ନିନ, ହେଲେ ଏଟାକେ ଏନ୍ତା ଶୁଖିଗଲା ପରେ ଧୁଇଦେବେ ନର୍ମାଲ୍ ପାନିରେ। ତ ଇଟା ଯାହାର ଚେହେରାରେ ଚୁଟି ଅଛେ, ତ କେନ୍ତା କରବେ, ହେଥିର୍ଲାଗି ଇଟା ମୁଇଁ ବତେଇ ଦେଇଛେଁ। ଏନ୍ତି ଧୀରେ ଧୀରେ କରିକିରି ସବୁ ଉପର୍ ଲିପ୍ସ ସବୁଆଡ଼େ ଏନ୍ତି ଧୀରେ ଧୀରେ ଏନ୍ତି ରବ୍ କରିକିରି ହିଁ ବାହାର କରବେ। ତାରପରେ ମୁଇଁ ଇଟା ଧୁଇକିରି ସଫା କରିଦେଲି। ଆଉ ଯେତେବେଲେ ବି ଟାୱେଲ୍ରେ ୟୁଜ୍ କରବେ, ରଗଡ଼ି ରଗଡ଼ିକିରି ନି ପୁଛବେ, ଏନ୍ତି ହାଲକା ହାଲକା ଡିପ୍ ଡିପ୍ କରିକିରି ହିଁ ପୁଛବେ। ତ ମୋର୍ ଇଟା ସଫା ହେଇଗଲାନ। ତ ଦେଖୁନ୍ କେନ୍ତା ସ୍କିନ୍ଟା ଲାଇଟ୍ କରସି ଯେ। ଆଉ ତାରପରେ ସରଲା ବାଦ୍ ଆପଣମାନଙ୍କର ପାଖରେ ଯଦି ଟୋନର୍ ଅଛି, ତ ଟୋନର୍ରେ ସ୍ପ୍ରେ କରିଦେବେ। ମୋର୍ ପାଖେ ତ ନିନ, ହେଥିଲାଗି ନି ବତେଇ ମୁଇଁ। ତ ଯଦି ଆପଣମାନକେ ମୋର୍ ଭିଡ଼ିଓଟା ଭଲ୍ ଲାଗିଥିବା, ହେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ତ ରଖୁଛେଁ, ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ।